ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର। ଆଉ ଆଜି ହଉଛେ ଆମର୍ ସ୍ୱାତୀର ସାଇନ୍ସ ଏକ୍ଜିବିସନ୍, ତାଙ୍କର୍ ସ୍କୁଲରେ ବିଜ୍ଞାନ ମେଳା ହଉଛେ। ଆଉ ଆମେ ଆସିଛୁଁ ସ୍ୱାତୀର ସ୍କୁଲକେ, ଆଉ ଦ୍ରୋଣାଚାର୍ଯ୍ୟ ସ୍କୁଲ କଲମପୁର, ସେନେ ତାଙ୍କର୍ ପଢ଼ସନ୍। ତ ମୁଇଁ ଟିକେ ଲେଟ୍ରେ ପହଞ୍ଚିଲି, ଆସିଲି ଆଉ ପଛଆଡ଼େ ଲାଷ୍ଟ ସିଟ୍ ଥିଲା, ସେନେ ବସିଦେଲି। ଆଗାଡ଼େ ଲେଡ଼ିଜ୍ ମାନେ ଥିଲେ ତ ମତେ ଟିକେ ଲାଜ ଲାଗୁଥିଲା, ସେଥିଲାଗି ପଛଆଡ଼େ ବସିଦେଲି। ତାପରେ ଇନା ଆମର୍ ସ୍ୱାତୀର ସାଇନ୍ସ ଏକ୍ଜିବିସନ୍ର ତାର୍ ସବୁ କାର୍ଯ୍ୟକ୍ରମ ଚାଲିଛେ। ତାଙ୍କର ଯେମାନେ ଏକ୍ଜାମାଇନ୍ ଯେ କରୁଥିଲେ, ସେମାନେ ଆସିକିନା ପଚରା ଉଚରା କରୁଥିଲେ। ଆମର୍ ସ୍ୱାତୀ ଇନା ଅଛନ୍, ଆଉ କ୍ୟାମେରା ଦେଖିକିନା ଲାଜେଇ ହେଇଯାଉଛନ୍। ଲାଜେ ଲାଜେ, ଓହ, କେତେ ଲାଜ। ତାପରେ ଇନୁ ତାଙ୍କର୍ ସାଇନ୍ସ ଏକ୍ଜିବିସନ୍ରେ ଟିକେ ଟାଇମ୍ ପାସ୍ କରିକିନା ଆମେ ବାହାରକେ ପଳେଇ ଆସ୍ଲୁ। ଆଉ ସ୍ୱାତୀ କହେଲେ ଯେ ମାନେ ଆଇସ୍କ୍ରିମ୍ ଖାଇବି ବୋଲିକିନା କହେଲେ, ତ ଆଇସ୍କ୍ରିମ୍ ଖାଇବା ଲାଗି ଆମେ ବାହାରକେ ପଳେଇ ଆସ୍ଲୁ। ଏନେ ତାଙ୍କର୍ ସ୍କୁଲରେ ଇଟା ସବୁ ପିଲାମାନେ ମଜାମସ୍ତି କରୁଛନ୍ ତାଙ୍କର୍, କିନ୍ତୁ ସ୍ୱାତୀର୍ ମୁହଁ ଟିକେ ଶୁଖି ଯାଇଛେ, କାଏଁଥିର୍ ଲାଗି କି ସେ ଯେନ୍ କୋଶ୍ଚିନ୍ ପଚରାଲେ, କୋଶ୍ଚିନ୍ର ଆନ୍ସର୍ ଦେଇ ନାଇଁ ପାରି ଭଲ୍ କରି ବୋଲିକିନା ସେ ନିଜେ ଭାବି ଭାବି ମନ ଦୁଃଖ କରୁଥିଲେ। ସେ ଖୁସିରେ ପଳେଇ ଆସ୍ଲୁ ଆଇସ୍କ୍ରିମ୍ ଖାଇବା ଲାଗି। ଆଇସ୍କ୍ରିମ୍ ଷ୍ଟଲ୍ ଏକା ସ୍କୁଲ ବାହାରେ ଲାଗିଥିଲା, ତ ଆସ୍ଲୁ, ଆଇସ୍କ୍ରିମ୍ ଖାଇଲୁ। ସେ ଆଉ ତାଙ୍କର୍ ସାଙ୍ଗ ଗୁଟେ, ଦୁଇ ଜଣ ଆସ୍ଲେ, ଆଇସ୍କ୍ରିମ୍ ଖାଇଲୁ। ଆଉ ସ୍ୱାତୀ କହେଲେ ଯେ ରହିଯାଅ, ଭ୍ଲଗ୍ ବନା ହଉଛେ, ଭ୍ଲଗ୍ ଭିଡ଼ିଓରେ ଆସ୍ମୁ ବୋଲିକିନା ତାଙ୍କର୍ ସାଙ୍ଗକେ କହେଲେ, ଆଉ ଦୁଇ ଲୋକ ରହିଲେ। ତାପରେ ହେନେ ଫଟୋ ଫୁଟା ଟିକେ ଉଠାଲୁ। ତାପରେ ଫେର୍ ଥରେ ସେକେଣ୍ଡ ପ୍ରାଇଜ୍। ଘରକେ ପଳେଇ ଆସିଲି। ଘରକେ ପଳେଇ ଆସିଲା ପରେ ସେ ଆସିଲେ ଆଉ କହିଲେ ଯେ ମୁଇଁ ସେକେଣ୍ଡ ପ୍ରାଇଜ୍ ରଖିଲି ବୋଲିକିନା। ତାଙ୍କର ସାଙ୍ଗେ ରାତ୍ରି ବି ଥିଲା, ରାତ୍ରିର ବି ପ୍ରାଇଜ୍ ଦେଖାଲା। ଘରକେ ଆସିକିନା ମାକେ ନମସ୍କାର କଲେ ଆଉ ଘର ଭିତରକେ ଆସିଲେ। ଘର ଭିତରକେ ଆସିକିନା କେନ୍ତା କରି ତାଙ୍କର ମାଇକେ ନମସ୍କାର କରୁଛନ୍, ଆପଣମାନେ ଦେଖନ୍। ଆକ୍ଚୁଆଲି ବହୁତ ମଜାଳିଆଟା ଆମର ସ୍ୱାତୀ ବି। ତ ଚାଲନ୍, କେନ୍ତା ନମସ୍କାର କରୁଛନ୍ ଦେଖବ ଏବେ। ଏଇଟା ମାଇକେ ଦିଦିଅ, ମାଇକେ ନମସ୍କାର। ଚଲୋ, ଚଲୋ, ଚଲୋ। ଆଦ୍ ମତେ ନି କରିନା ଆଡ଼େ। ଓ, ମମି। ଚାଲ, ବାବୁକେ କରବ, ଚାଲ। ୟେସ୍। କାଏଁ ତିନୁ ବସଲ? ଲାତ ଘୁସା। କିଏ ଦେବାର ଥିଲା? ଓହୋ, ଏବେ ଲାତ ଘୁସାରୁ ପୁରା ମୁକ୍ତି ନି କେଁ? ତାପରେ ରେଡ଼ି ହେଇକିନା ଆମେ ବାହାରି ଗଲୁ ଭୋଜି ଖାଇ। ଆମର୍ ମିତ ବଡ଼ଦଲିର, ତାଙ୍କର୍ ଘରେ ଗୋଟେ ପୁଅ ହେଇଛେ ଯେ ସେ ପୁଅର ଆଜି ଏକୋଇଶିଆ ଥିଲା, ତ ସେଟାକେ ଭୋଜି ଖାଇ ପଳାଲୁ। ମା, ମୁଇଁ ଆଉ ସ୍ୱାତୀ କେତନ୍ ସେଟାକେ ପହଞ୍ଚି ଗଲୁ। ଆଉ ରାସ୍ତା ଆମର୍ ଗାଁରୁ ପାଖାପାଖି 5 କିଲୋମିଟର। ତ ଆମେ ଗଲୁ, ଭୋଜି ଭାତି ଖାଇଲୁ। ଆଉ ସେନେ ପହଞ୍ଚିକିନା ମୁଇଁ ତ କିଛି ଭିଡ଼ିଓ ନାଇଁ କରିପାରି, କିନ୍ତୁ କିଛି ଫଟୋ ଉଠେଇଛେଁ, ଯେନ୍ ଫଟୋ ମାନେ ଆପଣମାନକେ ଦେଖାବି। ଏଟା ହଉଛନ୍ ଆମର୍ ମିତ, ମୁଇଁ ଆଉ ସ୍ୱାତୀ। ଏଟା ଖାଇବା ବେଲର୍ ଫଟୋ। ଏଟା ମିତ ଆଉ ମୁଇଁ। ଖାଇ ସାରଲା ପରେ ଦେଖୁନ୍, ଏନେ ସ୍ୱାତୀ କେନ୍ତା ଗେମ୍ଫୁଛନ୍। ପୁରା ଟେଷ୍ଟି ଟେଷ୍ଟି ଖାନା ହେଇଥିଲା, ସବୁ ଆଇଟମ୍ ବି ବହୁତ ସୁନ୍ଦର, ବହୁତ ବଢ଼ିଆ ହେଇଥିଲା। ଖାଇ ସାରଲା ପରେ ସ୍ୱାତୀର ଆଉ ଯେନ୍ କାମ, ଆପଣମାନେ ତ ସମସ୍ତେ ଜାଣିଛନ୍, ଛୁଆମାନର କାମ ହଉଛି ମୋବାଇଲ ଦେଖବାଟା। ମୋବାଇଲରେ ଲାଗି ପଡ଼ଲେ, ବ୍ୟସ୍ତ ହେଇଗଲେ। ତ ଚାଲନ୍ ଫ୍ରେଣ୍ଡସ୍, ଆଜିର ଭିଡ଼ିଓକେ ଏତ୍କିରେ ରଖୁଛୁ, ଫେର୍ ଥରେ ଭେଟମା ଆଉ ଗୋଟେ ଭିଡ଼ିଓରେ।